ତ ଆମେ ବାହାରି ଗଲୁ 12 ବଜା ଆଡ଼େ ଏଇଟା ଖରାରେ ବୁଲବା ଲାଗି ଛୋଟ ଛୋଟ ମୋର୍ ଭାଇମାନଙ୍କର ସାଙ୍ଗେ। ବାଇକ୍‌ରେ ଏଇଟା ବାହାରିଲୁ, ଗୁଟେ ବାଇକ୍‌ରେ ଚାର୍ ଜଣ, ଛୋଟ ଛୋଟଟା। ଲେକିନ୍ ରାସ୍ତା ଦେଖ କେତେ ଖରାପ ଅଛେ, ଫିର୍ ବି ଆମେ ଆରାମ ସେ ଧୀରେ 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 ଯାଉଛୁଁ। ମୋର୍ ଭାଇମାନେ କହେଲେ କି ଭଲ୍ ଜାଗା ଗୁଟେ ବୁଲବାଟା ଅଛେ, ଚାଲ ଯିମା ବଏଲେ। ତ ହେନ୍ତା ବି ସଣ୍ଡେ ଥିଲା, ତ ତାକର୍ ସ୍କୁଲ ବି ଛୁଟି ଥିଲା, ମୁଇଁ ବି ଘରେ ଥିଲି। ବଏଲେ ଯିମା ଚାଲ ବୁଲବା ଲାଗି କହେଲା ବେଲେ ଚାଲ ବାହାରିଲୁ। ଏଇଟା ଆମେ ବାହାରିଲୁ, ରାସ୍ତାରେ ଏଇଟା ଯାଉଛୁଁ। ଇ ପତେ ରାସ୍ତା ଠିକ୍ ଅଛେ, ଭଲ୍ ଅଛେ ରାସ୍ତା, ଟିକେ ଆରାମ ସେ ଯାଇ ହଉଛେ। ଆରାମ ସେ ଗଲୁ। ଏଇଟା ଟିକେ ସ୍ପିଡ଼ ଟିକେ ବଢ଼ାଲି, ସ୍ପିଡ଼ରେ ଟିକେ ଗଲୁ। ଗଲା ପରେ ଆସିଗଲା ଏଇଟା ପୁରା ଖରାପ ରାସ୍ତା ଏ। ଏଇଟା ଏତ୍କି ଖରାପ ଯେ ମାନେ ପୁରା ଆରାମ ସେ ଯିବା ପଡୁଛେ, ମାନେ ପୁରା ଦବି ଯାଉଛେ ସେଟା, ସେ ଡଷ୍ଟ ଦେଇଛନ୍। ଆର୍ ଏଇଟା ଫରେଷ୍ଟ ଡିପାର୍ଟମେଣ୍ଟର ବ୍ୟାରିକେଡ଼ କରାହେଇଛେ, ମାନେ ଏଇଟା ଜଙ୍ଗଲ ଜମି ଏ, ଏନେ ସାବୁନ ଗଛ ମାନେ ବହୁତ ଜଗା ହେଇଛେ, ତ ସେଥିର୍ ଲାଗି ରାସ୍ତା ବହୁତ ଖରାପ ଅଛେ। ଏଟା ପାଣି ଜମି ଯାଇଛେ, ଦେଖ। ଓହୋ। ଚାର୍ ଲୋକ୍ ଗୁଟେ ବାଇକ୍‌ରେ ବସିକରି ଯାଉଛୁଁ, ରାସ୍ତା ବି ଖରାପ ଅଛେ, ହେଲେ ମଜା ତ ଆସି ଯାଉଛେ। ବନ୍ଦ କର, ଅଫ୍ କର ନା। ଫାଇନାଲି ପହଞ୍ଚି ଗଲୁ। ତ କାଣା ଗୋଟେ ଦେଖିଲେ ମୋର୍ ଭାଇମାନେ, ଆରୁ ଅଙ୍ଗୁର ଏନ୍ତା କହେଲେ ଆନିଗଲେ। ତ ବାକି ଅଙ୍ଗୁର ଏନ୍ତା କାଣା ଗୋଟେ ଫଲିଛେ କହେଲେ, ବାକି ମୁଇଁ ବି ଦେଖିଲି ଆର୍ ଅଙ୍ଗୁର ଭାବୁଥିଲି, ହେଲେ ଏଇଟା ଅଙ୍ଗୁର ନାଇଁ ସେ, ଏଟା ଜଙ୍ଗଲ ନେ ଗୋଟେ ଲହ ଲମି କରି ଫଲସି। ଆମର୍ ଆଡ଼େ ତ ଏଇଟାକେ ମଶାନ ଲହ, ମଶାନ ଫଲ୍ ବୋଲି କହେସନ୍। ତମର୍ ଆଡ଼େ କାଣା କହେସନ୍ ଯେ କମେଣ୍ଟରେ ଲେଖବ। ତାପରେ ଫେର୍ ଆମେ ପଲେଇ ଗଲୁ, ଛୋଟ ଝରଣାଟେ ଅଛେ, ଛୋଟ ଝରଣା ପାଖକେ। ଆର୍ ଏଇଟା ଭୁଜି କରବା ଲାଗି ବଢ଼ିଆ ଜାଗାଟେ, ସବୁଆଡ଼େ ପାଣିର ବି ଅସୁବିଧା ନାଇଁ, ସବୁବେଲେ ପାଣି ଚାଲୁଥିସି। ଆର୍ ଏଇଟା ଭୁଜି କରବା ଲାଗି ବଢ଼ିଆ ଜାଗାଟେ ଅଛି, ଏନ୍ତା ବଢ଼ିଆ ଜାଗା। ଚାରିଆଡ଼େ ଦେଖ ମସ୍ତ ଅଛି, ଆର୍ ଛୋଟ ଝରଣାଟେ ଏଇଟା ଏ, ଦେଖିକରି ଖୁସି ଲାଗଲା, କେତେ ସୁନ୍ଦର ଦିଶୁଛେ। ତାରପରେ ସବୁଆଡ଼େ ଦେଖିଲି, ଆର୍ ବାଇକ୍‌ରେ ଆଇଲା ବେଲେ ମୋର୍ ଆଖିରେ କାଣା ଗୋଟେ ପଶିଥିଲା, ମାନେ ଧୁଇଲ୍ ତ ବେଶୀ ଉଡ଼ିଥିଲା ବଏଲେ ଧୁଇଲ୍ ଏକା ପଶିଥିଲା। ତ ମୁଇଁ ଭାବଲି ମୁହୁଁ ଟିକେ ଧୁଇ ଦେସି, ଭଲ୍ ଲାଗ୍ବା। ହେଟା ଯେନ୍ ଭାଇମାନେ ଆଉଛନ୍ ହେ ଆଡ଼ୁ, ହେଟା ଭୁଜି କରବା ଲାଗି ଆସିଥିଲେ, ଆର୍ ଇଆଡ଼େ ଗାଧି ଆସୁଛନ୍। ଆର୍ ମୁଇଁ ମୁହୁଁ ମୁହାଁ ଧୁଇଲି, ଆର୍ ଟିକେ ଫ୍ରେଶ୍ ଲାଗଲା। ଖରା ବି କରୁଥିଲା ବଏଲେ ମୁହୁଁ ଟିକେ ଧୁଇ ଦେଲାକେ ଭଲ୍ ଲାଗଲା। ଆର୍ ଧୁଇଲ୍ ଧୁଇଲା ଉଡ଼ିଥିଲାଟା ମୁହୁଁ ଟିକେ ଫ୍ରେଶ୍ ହେଲା। ଆର୍ ଭାଇମାନେ ଏଇଟା ପାଣି ଗାଧୁଛନ୍, ଆସିକରି ମଜା ନଉଛନ୍ ଝରଣାର, ଆରାମ ସେ ସରଲି ସରଲି ଗାଧୁଛନ୍। ତ ଆମେ କିଛି ନାଇଁ, ଚାରିଆଡ଼େ ଟିକେ ସୁଟିଂ କଲୁ, ପିକନିକ୍ କରବାର୍ ଲାଗି ଜାଗା ମାନେ ଦେଖ କେନ୍ତା ମସ୍ତ ଅଛେ। ତାପରେ ସବୁଆଡ଼େ ଟିକେ ବୁଲି କରି ଦେଖିଦେଲୁ। ତାପରେ ଦେଖ ଭାଇମାନେ କେନ୍ତା ମସ୍ତ ଗାଧୁଛନ୍, ଉନଲି ଉନଲି କରି ଗାଧୁଛନ୍। ଆରେ ଭାଇଟା ସେ ଅଙ୍ଗୁର ବୋଲି କରି ସେଟାକେ ଧରିଛେ, ତାର୍ ବାକି ଆଡ଼େ ଅଙ୍ଗୁର ନାଇଁ ସେ। ତାର୍ ମୁଇଁ କହିଲି ଫିକି ଦେବା ଲାଗି, ଫିକି ଦେଲେ। ତାପରେ ଫେର୍ ପାର୍ ହେଇକରି ଗଲୁ ଆମେ ଆର ସାଇଡ୍, ଆର ସାଇଡ୍ ଗଲୁ। ଆରୁ ଆର୍ ଦେଖଲୁ ଜାଗା ଭଲ୍ ଭଲ୍ଟା ଅଛେ କହୁଥିଲେ ତ ଭୁଜି କରବା ଲାଗି। ତାପରେ ମୁଇଁ ବି ଡେଗେଇ କରି ପାର୍ ହେଇଗଲି। କେତେ ସୁନ୍ଦର ଜାଗା ଏ ଦେଖ। ତାରପରେ ଭାଇମାନକେ ପଚରାଲି, ଆର୍ କେନ୍ ଆଡ଼େ ଅଛେ ଜାଗା? ତ ସେମାନେ କହେଲେ କି ହଁ ଅଛେ, ସିଆଡ଼କେ ଆର୍ ଭଲ୍ ଜାଗାଟେ ଅଛେ ବଏଲାକେ ଚାଲ ଯିମା କହିଲି ମୁଇଁ। ସେମାନେ ଆଗିଲ୍ ଆଗିଲ୍ ଗଲେ। ସେମାନେ ବୋଧେ ଆର୍ କେବେ ଆସିଥିଲେ ଭୁଜି କରବାର୍ ଲାଗି, ଦେଖିଥିଲେ ସେମାନେ। ସେମାନେ ଏକା ମତେ ଜାଗା ଦେଖେଇ ଆନଲେ, ମୁଇଁ ନାଇଁ ଦେଖିଥାଇ। ଆମର୍ ଗାଁ ପାଖେ ଅଛେ, ବାକି ଆମର୍ ଗାଁରୁ ବେଶୀ ଦୁରିଆ ବି ନାଇଁ, ବେଶ୍ ମାନେ 5ରୁ 6 କିଲୋମିଟର ଭିତରେ ଅଛେ, ହେଲେ ବି ନାଇଁ ଦେଖିଥାଇ ମୁଇଁ। ତ ଭାଇମାନେ ଦେଖେଇ ଆନଲେ ଜାଗାଟେ, ବହୁତ ବଢ଼ିଆ ଜାଗାଟେ ଦେଖାଲେ, ବଢ଼ିଆ ଲାଗଲା। ତାପରେ ତଲ୍ ଆଡ଼କେ ଯାଉଛୁଁ, ଯେନ୍ ଆଡ଼େ ସେ ଭାଇମାନେ ଭୁଜି କରୁଥିଲେ, ସେଆଡ଼େ ବି ଭଲ୍ ଜାଗାଟେ ଅଛି କହୁଥିଲେ ତ ଗଲୁ। ତାପରେ ଉପରକେ ଚଢ଼ଲୁ, ଦେଖି ପାରୁଥିବେ ସବୁଆଡ଼େ ଏଇଟା ଭିଉ କେନ୍ତା ଅଛେ, ମସ୍ତ ଅଛେ। ଆର୍ ଖରା ଏତ୍କି କରୁଥିଲା, ଆର୍ ଏତ୍କି ଝାଲ୍ ଦଉଥିଲା ଯେ ନି କହ, ଗାଧବାର୍ ଲାଗି ମନ୍ ଲାଗୁଥିଲା। ଆରେ ଫିର୍ ବି ଆମେ ତ କିଛି ଆନି ନାଇଁ ଥାଇ, ଟାୱଲ୍ ଫାୱଲ୍ କିଛି ନାଇଁ, ନାଇଁ ଗାଧି। ଖରା କରୁଥିଲା, ଫିର୍ ବି ଭିଡ଼ିଓ କରବା ଚକ୍କରରେ ଖରା ବି ଏତ୍କି ନାଇଁ କାଟି, ମସ୍ତ ଲାଗଲା। ଭାଇମାନକେ ଖରା ଟିକେ ଚିହାଲା, ତାପରେ ବୁଲି ବୁଲି ଥକି ଗଲେ ତ ଛାଇନା ଟିକେ ଅଟକିଲେ। ଆର୍ ଫେର୍ ପଚରାଲି, ଆର୍ କେନ୍ ଆଡ଼େ ଅଛେ କେ ଜାଗା କହିଲି, ତାପରେ ହଁ ହାଏ ଟିକେ କରିଦେଲେ। ତାପରେ ଆର୍ କହିଲେ, ହଁ ଅଛେ ଜାଗା। ତାପରେ ଚାଲ ଫେର୍ ଯିମା ଆଉ ଟିକେ ବୁଲି କହିଲୁ, ଆଉ ବୁଲି ବାହାରିଲୁ। ତାପରେ ଆର୍ ଟିକେ ଆଗକେ ଗଲେ, ଏ ସିଲ୍ ମାନକେ ଦେଖ, ହୋଲ୍ କରାହେଇଛେ, ଏଟା ବ୍ଲାଷ୍ଟିଂ କରବାର୍ ଲାଗି, ଯେନ୍ଟା କି ଗେଠି ପଥର କରାହେସି ବ୍ଲାଷ୍ଟ କରି କରି। ତାପରେ ଫେର୍ ଚାଲଲୁ ଆମେ ଆଗେ, ଆଗକେ ଚାଲି ଚାଲି ଗଲୁ। ଏଟା ଚାରିଆଡ଼େ ସବୁ ଜଙ୍ଗଲ ଲେଖା ଅଛେ, ଏ ମଝିରେ ଏଟା ଝରଣାଟେ ଅଛେ, ବହୁତ ବଢ଼ିଆ ଲାଗଲା। ତାପରେ ଆର୍ ଗୁଟେ ଜାଗାକେ ଏଟା ପହଞ୍ଚି ଗଲୁ, ଫାଇନାଲି ପହଞ୍ଚି ଗଲୁ। ଦେଖି ପାରୁଥିବେ ରାସ୍ତା କେତେ ଖରାପ ଅଛେ। ଆର୍ ଏଟା JCB ଗାଡ଼ିରେ ଖରାପ ହେଇକରି ପଡ଼ିଛେ, ଭଲଭୋର। କାଣାଟେ ହେଲା ବୋଧେ, ଇନର କାମ କରୁଥିଲେ ଆର୍ ପାଣି ରହିଯାଇଛେ ଆର୍ ଗାଡ଼ି ବି ଖରାପ ହେଇଯାଇଛେ, ବୋଲେ କାମ ବି ନି କରବା। ବାକି ପାଣି ଦେଖ କେତେ ସୁନ୍ଦର ଦିଶୁଛେ, କେତେ ବଢ଼ିଆ ଦିଶୁଛେ ପାଣି, ପୁରା ଗ୍ରୀନ୍ ଗ୍ରୀନ୍ ହେ। ତ ଆମେ କହିଲୁ ଆଗକେ ଟିକେ ଯିମା କହିଲୁ, ଭାଇମାନେ ପୁରା ଏକ୍ସାଇଟେଡ୍ ଅଛନ୍, ସୁଟିଂ କରୁଛନ୍ ଯେ ମୁଇଁ, ସେମାନେ ପୁରା ଦୌଡ଼ି ଦୌଡ଼ି ଦେଖୁଛ ଆଗକେ ପଲେଇ ଯାଉଛନ୍ ପୁରା, ମୁଇଁ ପଛେ ରହି ଯାଉଛେଁ। ଆରେ ମୁଇଁ ବି ତାକର୍ ପଛେ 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 ଗଲି। ଆର୍ ପାଣି ଦେଖ, ଇନର୍ ପାଣି ତ ଗାଧବାର୍ ଲାଗି ପୁରା ମନ୍ ଲାଗିଗଲା ମକେ। ହେଲେ କିଛି ନାଇଁ ଧରିଥାଇ ବୋଲେ ନାଇଁ ଗାଧି, ଖରା ବି କରୁଥିଲା, ବାକି ପାନିକେ ଦେଖଲାକେ ଗାଧବାର୍ ଲାଗି ବହୁତ ମନ୍ ଲାଗଲା। ଫିର୍ ବି ବଢ଼ିଆ ସିନ୍ଟେ ଅଛେ ଦେଖ, ମନ୍ ଲାଗୁଛେ ପାଣିରେ ଗାଧବାର୍ ଲାଗି। ହେଲେ କିଛି ଟାୱଲ୍ ଫାୱଲ୍ କିଛି ଆନି ନାଇଁ, ଆମେ 12 ବଜାର ଖରାରେ ଆଉଛୁଁ ଏଇଟା ଦେଖି। ମାନେ ହେନ୍ତା ମନ୍ଟେ ଲାଗଲା, ବୁଲି ଯିମା କହିଲୁ, ଘରେ ବସି ବସି ବୋର୍ ଲାଗି ଯାଇଥିଲା, ବୁଲି ଆଇଲୁ। ଏଇଟା ପୁରା ବହୁତ ପାଏନ୍ ଅଛେ ଇ ପାଖେ। ଆର୍ ସିଆଡ଼େ ସେ ବେଶୀ ଦୁରିଆ ଡର ଅଛେ ହେଲା, ପାଏନ୍ ପୁରା ମସ୍ତ ଅଛେ, ମନ୍ ଲାଗୁଛେ ଏଇନା ଗାଧବା ଲାଗି। ଓହୋ, ବଢ଼ିଆ ସିନ୍ ଅଛେ। ପାଏନ୍ କେତେ କ୍ଲିନ୍ ଦେଖ, ତଲର୍ ଜିନିଷ୍ ସବୁ ଦିଶୁଛେ। କେତେ ବଢ଼ିଆ ପାଣି, ସଫା ପାଏନ୍ ପୁରା। ଫଟୋ ସୁଟ୍ ହେବାର୍ ଲାଗି ବଢ଼ିଆ ଲାଗୁଛେ ଏଇନା। ଫଟୋ ଗୋଟେ ଗୋଟେ ହେମା, ଚାଲ। ଫଟୋ ହେଇ ସାରଲା ପରେ ଆମେ ଯିମା ଘର୍। ରାସ୍ତାରେ ଫେର୍ ଅଛେ ବହୁତ ଜିନିଷଟେ। ତ ଲାଷ୍ଟକେ ଆମେ ଫଟୋ ଦୁଇ ତିନିଟା ହେଇକରି ଫଟୋ କ୍ଲିକ୍ କଲା। ତାପରେ ଘର୍ ପଲେଇ ଆସ୍ଲା। ଏଟା ମୋର୍ ଫଟୋ ଦୁଇ ତିନିଟା ଅଛେ, ତିନିଟା ଖାଲି ହେଲା, ବେଶୀ ବି ଫଟୋ ନାଇଁ ହେଇ। ମୋର୍ ଭାଇ ମାନଙ୍କର ଫଟୋ ବି ଗୋଟେ ଦୁଇଟା କାଢ଼ିଦେଲି, ଆର୍ ବହୁତ ବଢ଼ିଆ ଲାଗଲା। ପଲେଇ ଆଇଲା ଆରୁ।